ତ ଆଜି ବନାମା ଆମେ ଆରସା ପିଠା। ତ ଫାର୍ଷ୍ଟ ଚାଉଲକେ ବତରେଇ ଦେବ, ତାରନୁ ବତରେଇ କରି ଭଲସେ ଛାନି ଦେବ, ପୁରା ଶୁଖା ହେବା ଯାକ। ତାର୍ ବାଦ୍ ତମେ ସେ ଚାଉଲକେ ନେଇକରି ତମେ ପିସି ଦେବ। ତମେ ଯେନ୍ଥି ବି ପିସି ପାର, ଯେନ୍ତା କି ଢେଙ୍କି ଥି, କୁଟନା ଥି ବି, ବାକି ମୁଇଁ ଗ୍ରାଇଣ୍ଡରରେ ପିସି ଦଉଛେ। ପିସି ଦେବ, ତାକେ ପୁରା ପାଉଡର କରିଦେବାର ଅଛି। ପାଉଡର କରି ସାରଲା ପରେ ତାକେ ଆମେ ଗୁଟେ ଚାଲନି ନେଇକରି ଛାନିଦେମା, ଯେନ୍ତା କି ତାର୍ ପାଉଡର ତଲେ ପଡ଼ବା। କାରଣ ତାର ଯେନ୍ ଥିବା ଟିକେ ଟିକେ ଯେନ୍ ଇ ବାଲିଆ ଟାଇପଟା, ହେଟା ସାଇଡ୍ କରିଦେବାର ଅଛି। ତାର୍ ବାଦ୍ ଟିକେ କିଛି ଜାଗାରେ କଢ଼େଇରେ ପାଏନ୍, ଅଳ୍ପ ପାଏନ୍, ଗ୍ଲାସେ ମେତାର ପାଏନ୍ ନେଇକରି ଗ୍ୟାସରେ ରଖିଦେବାର ଅଛି। କାରଣ 1 କେଜି ଆରସା ଲାଗି 1 କେଜି ଚାଉଲକେ 1 କେଜି ଗୁଡ଼ ଦରକାର। ତ ତାକେ ମୁଇଁ ବସେଇ ଦେଇଛେଁ ଗ୍ୟାସରେ, ଆଉ ସେଟା ମେଲ୍ଟ ହେଇଗଲାନ ବୋଲୁଛେ। ମେଲ୍ଟ ହେବା ଯାକର ଆମକେ ୱେଟ୍ କରବାର ଅଛେ। ଆଉ ତାପରେ ଏଖେନ୍ ଟିକେ ଘାଣ୍ଟି ଦେବାର ଅଛେ ମଝିରେ ମଝିରେ। ଜବ୍ ତକ୍ ଘାଣ୍ଟବାର ଅଛେ, ଆଉ ତବ୍ ତକ୍ ସେଟାକେ ଇଏ କରବା, ଆରସା ପାଗ କରବାର ଅଛେ, ଜବ୍ ତକ୍ ସେଟା ଅଠାଲିଆ ଟାଇପର ନି ହେବା ଯାକ। ତ ଆମେ କେନ୍ତା ଜାନମା କି ସେଟା ହେଇଗଲା ତାର୍ ପାଗ? ତ ଆମେ ଗୁଟେ ଗିନାରେ ପାଏନ୍ ଟିକେ ନେବାର ଅଛେ, ତାକେ ପାନିରେ ଦେଇକରି ତାକେ ଏନ୍ତା ଅଠାଲିଆ ଟାଇପ୍ ହେବା ଯାକର ଆମକେ ତାକେ ପାଗ ବନାବାର ଅଛେ। ତା ଦେଖ, ବର୍ତ୍ତମାନ ଅଠାଲିଆ ହେଇଯାଇଛେ। ତାନୁ ଆମେ ଯେନ୍ ଚୁନାକେ ଟିକେ ଟିକେ କରି କରି ସେଥି ଢାଲି କରି ମିକ୍ସ କର୍ମା। ସେଟା ମିକ୍ସ କରି କରି ଘାଣ୍ଟବାର ଅଛେ ପୁରା ସବୁ, ଜବ୍ ତକ୍ ସେ ହ୍ୱାଇଟ୍ ହ୍ୱାଇଟ୍ ଚୁନାଟା ମାନେ ବ୍ରାଉନ୍ ନି ହେବା ଯାକ। ତ ଘାଣ୍ଟି ସାରଲା ପରେ ତାକେ ଦେଖ, ମୁଇଁ ଉତରେଇ ଦେଇଛେଁ। ଆର୍ ହେଇଗଲା, ବାସ୍, ତାର୍ ପେଷ୍ଟ ରେଡି ହେଇଯାଇଛେ। ତ ଏଟା ଗରମ ଗରମ ହିଁ ବନବା, ଯଦି ଶୀତଲି ଗଲେ ସେଟା ଫାଟିଯିବା ଆରସା ପିଠାଟା। ତ ଏବେ ଦେଖ, ଉତରେଇ ଦେଇଛେଁ ମୁଇଁ। ତାନୁ ଏଖେନ୍ କଢ଼େଇରେ ତେଲ୍ ମଡ଼େଇଦେଲି, ଚୁଲାରେ ତେଲ୍ ଗରମ ହେଇଗଲା। ଗରମ ହେଲା ପରେ ଦେଖ, ସେଟା ମୁଇଁ ଯେନ୍ ପେଷ୍ଟ ବନେଇଥିଲି, ପାଉଡର ଚୁନା, ସେଟା ଦେଇ ଗୁଡ଼କେ ମୁଇଁ ଗୋଲ ଗୋଲ କରି କରି ପିଠା ବନଉଛେଁ। ଦେଖ, ଗୋଲ ଗୋଲ କରି କରି ପିଠା ଟିକେ ଟିକେ ଏନ୍ତା ଏନ୍ତା କରିଦେବାର ଅଛେ। ଆର୍ ହେଇଗଲା ଦେଖ, ବର୍ତ୍ତମାନ ଥାଲିରେ ବନେଇକରି ଏତ୍କିଟା ରଖିଛେଁ। ତାନୁ ଯେନ୍ ଆମେ ଗରମ କରିଥିବା ତେଲ୍, ସେ ପିଠାକେ ଦେଇକରି ଛାନବାର ଅଛେ। ଏଟାକେ ଦେଖିପାରୁଛନ୍, ମୋର୍ ଶାଶୁ ମା ଏଟାକେ କରୁଛନ୍, ଟିକେ ଉଲ୍ଟା ପୁଲ୍ଟା କରୁଛନ୍ ଆଉ ଛାନି ଦେଇଛନ୍। ଆଉ ବର୍ତ୍ତମାନ ବାସ୍ ରେଡି ହେଇଗଲା ଆରସା ପିଠା। ତ ଏନ୍ତା ବନାସୁଁ ଆମେ ଅରସା ପିଠା, ଦେଖିପାରୁଥିବେ, ହେଇଗଲା ଅରସା। ଆଉ ଇଟା ଯେନ୍ ମାନେ ଦେଖୁଛନ୍, ତାହାକର୍ ଲାଗି ମୁଇଁ ପରସି ଦେଇଛେଁ। ତ thank you, subscribe କରି।